ଆଜ୍ଞା ନମସ୍କାର, ମୁଇଁ ସରୋଜ କୁମାର ସାହୁ। ୟୁଟ୍ୟୁବକେ ଧନ୍ୟବାଦ ଜଣେଇକରି ମୁଇଁ ମୋର୍ ଚ୍ୟାନେଲ୍ SS ଏକାଡେମୀକେ ମୁଇଁ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆମେ କିଛି ମାନସାଙ୍କର ସମାଧାନ କର୍ମା। କ୍ରମାନ୍ୱୟରେ ବିଯୋଗ କରି 75କୁ 5 ଦ୍ୱାରା ଭାଗ କଲେ ଭାଗଫଳ କେତେ ହେବ? ଇନେ କ୍ରମାନ୍ୱୟରେର ଅର୍ଥ ହେସି କ୍ରମ ଅନୁସାରେ। ଆମେ ଯଦି 75କେ କ୍ରମ ଅନୁସାରେ 5 5 ବିଯୋଗ କରିକରି ଆମେ ସମାଧାନ କର୍ମା, ତ 75ନୁ ଆମେ 5 କାଟ୍ମା, ଯେନ୍ଟାକି 65 ହେସି। 65ରୁ ଫେର୍ ଆମେ 5 କାଟ୍ମା, ଯେନ୍ଟାକି 60 ହେସି। 60ରୁ 5 ଆମେ କାଟ୍ମା, ଯେନ୍ଟାକି 55 ହେସି। ଇ ପ୍ରକାର ଆମେ କାଟ୍ତେ ଯିମା, ଶୂନ ହେବାର୍ ତକ୍ ଆମେ 75କେ 5 5 କମ୍ କରତେ ଯିମା। ତ ଯେତେ ହେବା, ଯେତେ ଥର ହେଲା, ସେଟା ହଉଛେ ଭାଗଫଳ। ତ ଇତାର୍ ଲାଗି ସହଜ ତରିକା ଏ, 75କେ ଆମେ 5 ଥି ହରଣ କର୍ମା। 75 ହରଣ 5 ସମାନ 15 ହେବା ଭାଗଫଳ। ଆମେ ଯଦି ପଣିକିଆ ଜାନିଥିମା, ହେଲେ 75 ହରଣ 5 ସମାନ 15 କହିପାରମା, ଯେହେତୁ 15 ପଞ୍ଚେ 75 ହେସି। ଯଦି ଆମେ ପଣିକିଆ 15 ପନ୍ଦା ନି ଜାନୁଛୁଁ, ହେଲେ ତାର୍ ଲାଗି ଉପାୟ ହଉଛେ 75 ହରଣ 5 କର୍ମା। 75କେ ଆମେ 5 ଥି ହରଣ କରିଦେମା, ଯେନ୍ଟାକି ପହେଲା ଅଙ୍କ ଦେଖମା, ଆମେ ଡେବ୍ରି ଆଡ଼ୁ 7 ଅଙ୍କ ପାଇଛୁଁ। 5 ଏକେ 5 ନେମା, 7ରୁ ଆମେ 5 ବିଯୋଗ କର୍ମା, ଯେନ୍ଟାକି 2 ହେଲା, ଆଉ 5କେ ଉତରେଇ ଆନମା, ଯେନ୍ଟାକି ଏଖେନ୍ 25 ହେଲା। 5 ଖନ୍ଦା ହକାମା, 5 ପଞ୍ଚେ 25, ଆଉ 25ରୁ 25କେ ବିଯୋଗ କର୍ମା, ଯେନ୍ଟାକି 0 ହେସି। ତ ଇ ପ୍ରକାର ଆମେ ଭାଗଫଳ ଆମେ 15 ପାଏମା। ତ କ୍ରମାନ୍ୱୟରେ ବିଯୋଗ କରି 75କୁ 5 ଦ୍ୱାରା ଭାଗ କଲେ ଭାଗଫଳ 15 ହେବା। ଇ ହିସାବଥି ଆମେ ଉତ୍ତର ବହାମା। କେଉଁ ସଂଖ୍ୟା ଦ୍ୱାରା 290କୁ ଭାଗ କଲେ ଭାଗଫଳ 29 ହେବ? କେନ୍ ସଂଖ୍ୟା ଦ୍ୱାରା ଆମେ 290କେ ଯଦି ଭାଗ କର୍ମା ହେଲେ ଭାଗଫଳଟା 29 ହେବ, ଇଟା ଆମକୁ ପ୍ରଶ୍ନ ଆଏ। ତ 290 ଆମେ ଲେଖମା। 290କେ ଆମେ କେନ୍ ସଂଖ୍ୟାଥି ହରଣ କଲେ ଆମର୍ ଭାଗଫଳର ଉତ୍ତରଟା 29 ହେବା, ଇଟା ଆମକୁ ବତା ଯାଇଛେ। ଆମେ ଭାଗଫଳନେ 29 ପାଏମା। ଆମେ କାଣା କର୍ମା, ଭାଗଫଳନେ 29 ଲେଖବାର୍ ବଦଲା ଆମେ ଭାଜକନେ 29କେ ଲେଖିଦେମା। 290 ହରଣ 29 ସମାନ 29 ଏକେ 29, 29ରୁ 29 ଗଲେ 0, ଆଉ 0କେ ଆମେ ଯେହେତୁ ଉହ୍ଲଉଛୁଁ, ଆଉ 29 ଦ୍ୱାରା ସେ ଯାଇ ନି ପାରୁଛେ, ସେଥିଲାଗି ଆମେ 0କେ ଭାଗଫଳ ଆଡ଼େ ବସେଇଦେମା। ତ ଆମର୍ ଉତ୍ତରଟା ହେଲା ଭାଗଫଳ 10, ସେଟାକେ ଆମେ ଭାଜକ ହିସାବଥି ନେଇଯିମା। ତ ଆମର୍ ଉତ୍ତର ଆସବା, 290କୁ 10 ଦ୍ୱାରା ଭାଗ କଲେ ଭାଗଫଳ 29 ହେବ। ଇଟା ଆମର୍ ଉତ୍ତର ଆସବା। ଗୋଟିଏ ହରଣ ଅଙ୍କରେ ଭାଜକ 10, ଭାଗଫଳ 7 ଓ ଭାଗଶେଷ 6, ତେବେ ଭାଜ୍ୟ କେତେ? ଭାଜକ 10, ଆମେ ଇତାର ପୂର୍ବରୁ ଆମେ ଟିକେ ବୁଝି ପକାମା। ଇନା ଯେନ୍ ସଂଖ୍ୟାଟା ଲେଖମା, ଆମେ ଇଟାକେ ଭାଜ୍ୟ କହେମା। ଆଉ ଡେବ୍ରି ଆଡ଼େ ଆମେ ଯେନ୍ ସଂଖ୍ୟାଟା ଲେଖୁଛୁ, ଇଟାକେ ଆମେ ଭାଜକ କହେମା। ବୁଝନି ଆଡ଼େ ଆମେ ଯେନ୍ ଉତ୍ତରଟା ପାଏମା, ଏଟାକେ ଆମେ ଭାଗଫଳ କହେମା। ଆଉ ଶେଷନେ ଯଦି କିଛି ଭାଗଶେଷ ରହିଯାଉଛେ, ଆମେ କିଛି ଅଙ୍କ ବା ସଂଖ୍ୟା ଆମର୍ ତଲେ ରହିଯାଉଛେ ଯେନ୍ଟା, ଆମେ ତାକେ ଭାଗଶେଷ କହେସୁଁ। ଭାଜକ 10, ଭାଗଫଳ 7। ଭାଜକ 10, ଭାଗଫଳ 7, ଭାଗଶେଷ 6। ଭାଜକ 10, ଭାଗଫଳ 7 ଆଉ ଭାଗଶେଷ 6। ତ ଆମର୍ ଭାଜ୍ୟଟା କେତେ, ଇଟା ଆମର୍ ଉତ୍ତର ଆମେ ବହରାମା। ତ ଇନେ ଆମର୍ ଫର୍ମୁଲାଟା ଅଛେ, ଆମର୍ ସୂତ୍ରଟା ଅଛେ। ଆମେ ଭାଜକ ଆଉ ଭାଗଫଳରେ ଯେତେ ଯେତେ ସଂଖ୍ୟା ଦେଖୁଛୁଁ, ତାହାକେ ଆମେ ଗୁଣନ କରିଦେମା। ତାରପରେ ଭାଗଶେଷ ସାଙ୍ଗେ ତାକେ ମିଶେଇଦେମା, ଯେନ୍ଟାକି ଆମର୍ ଭାଜ୍ୟର ଉତ୍ତରଟା ହେସି। ତ 10 ଗୁଣନ 7 କର୍ମା, 10 7 70, ଆଉ ତାର୍ ସାଙ୍ଗେ 6କେ ମିଶାମା, ଯେନ୍ଟାକି 70 ଯୋଗ 6 ସମାନ 76। ଆମେ 76ଟା ଇଟା ଭାଜ୍ୟନେ ପାଇମା। ଆମେ ପରୀକ୍ଷା କରି ଦେଖମା, ଆମର୍ ଉତ୍ତରଟା ଠିକ୍ ଲାଗୁଛେ କି ନାଇଁ। ତ 10 ସତା 70 ହେସି, ଆଉ 76ରୁ 70 ଗଲେ ଆମର୍ ଭାଗଶେଷ 6 ହେସି। ତ ଇ ପ୍ରକାରେ ଆମେ ଆମର୍ ଭାଜ୍ୟଟା 76, ଇ ପ୍ରକାରେ ଆମେ ବୁଝି ପକାମା। କୌଣସି ସଂଖ୍ୟାକୁ 4 ଦ୍ୱାରା ଭାଗ କରିବାରୁ ଭାଗଫଳ 8 ମିଳିଲା ଓ 2 ବଳିଲା, ତେବେ ସଂଖ୍ୟାଟି କେତେ? କୌଣସି ସଂଖ୍ୟାକୁ 4 ଦ୍ୱାରା ଭାଗ କରିବାରୁ ଭାଗଫଳ 8 ମିଳିଲା ଓ 2 ବଳିଲା। କେନ୍ସି ସଂଖ୍ୟାକେ ଆମେ 4 ଦ୍ୱାରା ଭାଗ କଲୁ, ଏନେ କେନ୍ସି ବି ସଂଖ୍ୟା ଅଛେ, ଆମେ ତାକେ ଯଦି 4 ଦ୍ୱାରା ଆମେ ଭାଗ କରୁଛୁଁ, ହେଲେ ଭାଗଫଳ 8 ହେବା କହୁଛେ, ଆଉ ଭାଗଶେଷ 2 ରହିଯିବା କହୁଛେ। ଠିକ୍ ସେନ୍ତି ଆମେ ଦେଖମା, ଏନେ ଭାଜକ 4 ପାଇଛୁଁ, ଭାଗଫଳ 8 ପାଇଛୁଁ, ଆଉ ଭାଗଶେଷ ଏନେ 2 ପାଉଛୁଁ। ତ ଭାଜ୍ୟର ସୂତ୍ର ଆମେ ବ୍ୟବହାର କର୍ମା, ଯେନ୍ଟାକି ଭାଜକ ଗୁଣନ ଭାଗଫଳ ଯୋଗ ଭାଗଶେଷ, ମାନେ 4 ଗୁଣନ 8 କର୍ମା, 4 ଅଷ୍ଟି 32 ହେଲା, ଆଉ 32 ସାଙ୍ଗେ ଆମେ 2କେ ମିଶେଇ ଦେମା, ଯେନ୍ଟାକି 32 ଆଉ 2 34 ହେଲା। ତ ଇ ପ୍ରକାର ଆମେ ଭାଜ୍ୟଟା 34 ଆମେ ପାଇମା। ଆମେ ଜାନବାର୍ ଲାଗି ଆମର୍ ହରଣଟା ପାସ୍ ହେଇଛେ, ଆମର୍ ଭାଜ୍ୟଟା 34 ଆମେ ଠିକ୍ ପାଇଛୁଁ କି ନାଇଁ, ଆମେ ପରୀକ୍ଷା କରବାର୍ ଲାଗି ଆମେ କିଛି ଷ୍ଟେପ୍ ହରଣ କରିଦେମା। ତ 4 ଅଷ୍ଟେ 32 ହେସି, ଆଉ 34ରୁ 32 ଗଲେ ଆମେ 2 ଭାଗଶେଷ ପାଉଛୁଁ। ତ ଇ ପ୍ରକାର ଆମେ 34ଟା ଭାଜ୍ୟ ହେ, ତ ଇ ପ୍ରକାର ଆମେ 34ଟା ଭାଜ୍ୟ ଇ ହିସାବ ପାଉଛୁଁ। 220 ହରଣ କେତେ ସମାନ 2 ଗୁଣନ 22? ହଁ, 220 ହରଣ କେତେ ସମାନ 2 ଗୁଣନ 22? 2 ଗୁଣନ 22ର ଉତ୍ତରଟା ଆମେ 44 ଜାନଲା, 22 ଦୁଣେ 44 ହେସି। ତ ଆମକୁ ପ୍ରଶ୍ନ ରହେଲା, 220 ହରଣ କେତେ ସମାନ 44? ତ ଆମେ କାଣା କର୍ମା? 220କେ 44ଥି ହରଣ କର୍ମା, ଯେନ୍ଟାକି ଆମେ ଉତ୍ତରଟା ପାଇଯିମା। ତ 220 ହରଣ 44 କର୍ମା, ଯେନ୍ଟାକି 44କେ 5ଥି ଆମେ ଗୁଣନ କରିଦେଲେ ଆମେ 220 ପାଇଯିସୁଁ। 220ରୁ 220 ଗଲେ 0 ହେସି। ତ ଏଇ ପ୍ରକାର ଆମେ ଉତ୍ତରଟା 5 ପାଇମା। ତ 220 ହରଣ 5 ସମାନ 2 ଗୁଣନ 22, ଏଇଟା ଆମେ କରିପାରିବା। କେଉଁ ସଂଖ୍ୟାରେ 2 ବିଯୋଗ କରି ବିଯୋଗ ଫଳକୁ 7 ଦ୍ୱାରା ଭାଗ କଲେ 14 ହେବ? କେଉଁ ସଂଖ୍ୟାରେ 2 ବିଯୋଗ କରି ବିଯୋଗ ଫଳକୁ 7 ଦ୍ୱାରା ଭାଗ କଲେ 14 ହେବ? କେଉଁ ସଂଖ୍ୟାରେ 2 ବିଯୋଗ କରି, କେଉଁ ସଂଖ୍ୟା, ଆମକୁ କିଛି ସଂଖ୍ୟାଟା ଜଣା ନାଇନ, ଆମେ ସେଥିଲାଗି କିଛି ଚାରି ଖୁଣ୍ଟିଆ ବକ୍ସ ବନେଇଦେମା। ତ ଇ ବକ୍ସନୁ ଆମେ ଯଦି କିଛି 2 କମ୍ କରିଦେମା, ହେଲେ ଆମରଟା ଆମକୁ ଯେହେତୁ ଜଣା ନାଇନ, ସେଟା ବି ଗୁଟେ ବକ୍ସ ହେବା। ଆଉ ତାକେ ଯଦି ଆମେ 7 ଦ୍ୱାରା ହରଣ କରିଦେଉଛୁ, ହେଲେ ଆମର୍ ଭାଗଫଳଟା 14 ହଉଛି। ତ ଇତାର୍ ଲାଗି ଆମେ କାଣା କର୍ମା? କେତେ ହରଣ 7 ସମାନ 14, ଇତାର ସମାଧାନ କର୍ମା। ତ 14 ଗୁଣନ 7 କର୍ମା। 14 ସତା 98 ହେସି, ଆମେ 98 ଉତ୍ତର ପାଇଲା। 98 ହରଣ 7 ସମାନ 14। ତ କେତେ ବିଯୋଗ 2 ସମାନ 98, ଇଟା ହଉଛି ଆମର ପ୍ରଶ୍ନ ଏଠି। ତ 98 ଆଉ 2କେ ମିଶେଇ ଦେମା, ଯେନ୍ଟାକି 100 ହେସି। ତ ଆମର ଉତ୍ତରଟା ହେଲା 100। 100ରୁ 2 ଗଲେ 98 ହେସି। 98କେ ଆମେ 7କେ ହରଣ କର୍ମା, ଯେନ୍ଟାକି ଆମେ 14 ପାଇସୁଁ। ଠିକ୍ ସେମିତି କେଉଁ ସଂଖ୍ୟାରେ 3 ଯୋଗ କରି ଯୋଗଫଳକୁ 5 ଦ୍ୱାରା ଗୁଣନ କରି ଗୁଣଫଳକୁ 4 ଦ୍ୱାରା ଭାଗ କଲେ ଭାଗଫଳ 15 ହେବ? ତ ଇନେ ଆମେ ବକ୍ସ ବନେଇଦେମା, ଯେନ୍ଟା କି ଇନେ ଆମେ କିଛି ସଂଖ୍ୟା ଭରବାର ଅଛି। ତାର୍ ସାଙ୍ଗେ ଆମେ 3କେ ଯଦି ଯୋଗ କରିଦେମା, ହେଲେ କିଛି ଉତ୍ତର ଆମକୁ ମିଲବା। ତାକେ ଆମେ 5 ଥି ଗୁଣନ କରିଦେମା, ହେଲେ ଆମର୍ ଗୁଣଫଳ ମିଲସି। ତ ଗୁଣଫଳଟା ଆମେ ବକ୍ସ ବନେଇଦେମା। ଆର୍ ତାକେ ଯଦି ଆମେ 4 ଦ୍ୱାରା ହରଣ କର୍ମା, ହେଲେ ଆମର୍ ଉତ୍ତରଟା 15 ହେବା। ତ ଆମେ କାଣା କର୍ମା, କେତେ ହରଣ 4 ସମାନ 15, ଇତାର ସମାଧାନ ବହରେଇ ପକାମା। 15 ଗୁଣନ 4 ସମାନ 60 କରିଦେମା। ତ ଆମର୍ ଉତ୍ତରଟା ହେଲା 60। ତ 60କେ 4ଥି ହରଣ କରିଦେଲେ ଆମର୍ ଭାଗଫଳଟା 15 ଆମେ ଇ ପ୍ରକାର ପାଉଛୁଁ। ଏଖେନ୍ ଆମେ କେତେ ଗୁଣନ 5 ସମାନ 60 କର୍ମା, ଯେନ୍ଟା କି 12 ଗୁଣନ 5 ସମାନ 60 ହେସି। ମାନେ 60କେ ଆମେ 5ଥି ହରଣ କର୍ମା, ଯେନ୍ଟା କି ଆମେ 12 ପାଉଛୁଁ। ଏଖେନ୍ ଆମେ କେତେ ଯୋଗ 3 ସମାନ 12, ଇତାର ସମାଧାନ କର୍ମା, ଯେନ୍ଟା କି 12ରୁ 3କେ ଆମେ କାଟିଦେମା, ଯେନ୍ଟା କି 9 ହେସି। 9 ଆଉ 3 ମିଶିଲେ 12 ହେସି। ତ ଇ ପ୍ରକାର 9 ଯୋଗ 3 ସମାନ 12 ହେଲା, 12 ଗୁଣନ 5 ସମାନ 60 ହେଲା, 60କେ ଆମେ 4ଥି ହରଣ କର୍ମା, ଯେନ୍ଟା କି ଆମେ ଭାଗଫଳ 15 ପାଇଲେ। ଗୋଟିଏ ହରଣ କ୍ରିୟାରେ ଭାଜକ ଭାଗଫଳ ଠାରୁ 2 ବେଶୀ, ଭାଗଶେଷ ଭାଜକ ଠାରୁ 2 କମ୍। ଭାଗଶେଷଟା ଭାଜକନୁ 2 କମ୍। ଯଦି ଭାଗଶେଷ 3 ହୁଏ, ଭାଗଶେଷଟା ଆମକୁ ଯଦି 3 ବତାଯାଏ, ଆମର୍ ଭାଗଶେଷଟା ଯଦି ଆମକୁ 3 ବତାଯାଏ, ଆମର୍ ଭାଜ୍ୟଟା କେତେ? ତ ଇନେ ଆମେ ଦେଖମା, ଆମର୍ ଭାଗଫଳ ସାଇଡ୍‌ଟା ଇଟେ, ଆଉ ଭାଜକ ସାଇଡ୍ ଇଟେ, ଆଉ ଭାଗଶେଷ ଆମେ 3 ପାଇଛୁଁ, ଆଉ ଭାଗଶେଷଟା 2 କମ୍ ଏ ଭାଜକନୁ, ହେଲେ ଆମେ ଭାଜକଟାକେ ଆମେ 3 ଆଉ 2 ମିଶେଇ ଦେମା, ଯେନ୍ଟାକି 5 ପାଇମା। ଆମେ ଭାଜକଟା ଯଦି 5 ନେମା, ତାକେ ଆମେ 2 କମ୍ କର୍ମା, ଆମର୍ ଭାଗଶେଷର ଉତ୍ତର ଇ ପ୍ରକାର ଆମେ 3 ପାଉଛୁଁ। ଏଖେନ୍ ଦେଖମା, ଆମେ ଭାଜକଟା 2 ଅଧିକା ଏ ଯେହେତୁ ଭାଗଫଳନୁ, ହେଲେ ଆମେ 5 ଆଉ 2କେ କଟାଣ କର୍ମା, ଯେନ୍ଟାକି ଆମେ 3 ପାଇମା। ତ ଆମେ ଭାଜକ ଥି 5 ପାଇଲା, ଭାଗଫଳ ଥି 3 ପାଇଲା, ଆଉ ଭାଗଶେଷ ଥି 3 ପାଇଲା। ତ ଆମେ ଭାଜ୍ୟର ସୂତ୍ର ପ୍ରୟୋଗ କର୍ମା, ଯେନ୍ଟାକି ଭାଜକ ଗୁଣନ ଭାଗଫଳ ଯୋଗ ଭାଗଶେଷ, ମାନେ ଆମେ 5 ଗୁଣନ 3 ଯୋଗ 3 କର୍ମା, ଯେନ୍ଟାକି 5 ଗୁଣନ 3 ସମାନ 15 ହେସି। 15 ସାଙ୍ଗେ ଆମେ 3କେ ମିଶେଇ ଦେମା, ଯେନ୍ଟାକି 15 3 18 ହେସି। ଆମେ ଟିକେ ପ୍ରମାଣ କର୍ମା। ଦେଖମା, ଇନେ ଆମର୍ ଭାଗଫଳଟା 3 ପାଇଛୁଁ, ଆଉ ଭାଜକଟା 5 ଅଛେ। 3 ସାଙ୍ଗେ ଆମେ 2 ମିଶାଲେ 5 ହଉଛେ। ତ ଭାଗଫଳ 3 ଆଉ ଭାଜକ 5, ଇ ପ୍ରକାର ଆମେ ପାଇଯାଉଛୁଁ। ଆଉ ଭାଗଶେଷଟା ଭାଜକନୁ 2 କମ୍ ହେ। ଭାଜକ ଆମେ 5 ପାଇଛୁଁ, 2 କମ୍ କରିଦେଲେ ଆମର ଭାଗଶେଷଟା 3 ହଉଛେ। ଇ ପ୍ରକାର ଆମେ ଭାଜକ 5 ପାଇଲୁ, ଭାଗଫଳ 3 ପାଇଲୁ, ଆଉ ଭାଗଶେଷ 3 ପାଇଲୁ। ଆଉ ଉତ୍ତରଟା ଆମେ 5 ଗୁଣନ 3 ସମାନ 15 ପାଇଲୁ, ଆଉ 15 ସାଙ୍ଗେ 3 ମିଶାଲେ ଯେମିତି 18 ଆମର ଭାଜ୍ୟର ଉତ୍ତରଟା ଆସିଲା। ଭାଜକ ଭାଗଫଳର 2 ଗୁଣ ଓ ଭାଗଶେଷର 4 ଗୁଣ। ଯଦି ଭାଗଫଳ 6 ହୁଏ, ତେବେ ଭାଜ୍ୟ କେତେ? ଭାଗଫଳ 6 ହେସି, ଆମକୁ ଭାଗଫଳଟା 6 ଆମେ ଧରିଦେମା। ଆମକୁ କୁହାଯାଇଛେ ଭାଜକଟା ଭାଗଫଳର 2 ଗୁଣ, ମାନେ ଇନେ ଆମେ 6 ଯଦି ପାଇଛୁଁ, ତାର 2 ଗୁଣଟା 12 ହେ। ଆମେ ଭାଜକ ଇ ହିସାବକେ ଆମେ 12 ଆମେ ପାଇମା। ଆଉ ଭାଜକଟା ଭାଗଶେଷର 4 ଗୁଣ, ଭାଜକଟା ଭାଗଶେଷର 4 ଗୁଣ ହେଇଥିବା, ମାନେ ଆମେ ଏଟାକେ 4 ଥି ହରଣ କରିଦେମା, ଯେନ୍ଟାକି ଆମେ 3 ପାଇମା। ଇନେ ଆମେ ଦେଖମା, 3ର 4 ଗୁଣଟା ଆମର 12 ହେ। ତ ଇ ପ୍ରକାର ଆମେ ଭାଜକ ଥି 12 ପାଇଲା, ଭାଗଫଳ ଥି ଆମେ 6 ପାଇଲା, ଆଉ ଭାଗଶେଷ ଥି ଆମେ 3 ପାଇଲା। ତ ଆମର୍ ଭାଜ୍ୟର ସୂତ୍ର ଆମେ ପ୍ରୟୋଗ କର୍ମା, ଯେନ୍ଟାକି 12 ଗୁଣନ 6 ସମାନ 1272 ହେସି। 72 ଆଉ 3କେ ମିଶେଇ ଦେମା, ଯେନ୍ଟାକି 75 ହେସି। ଆମର୍ ଉତ୍ତରଟା ଠିକ୍ ଅଛେ ନା ଭୁଲ୍ ଅଛେ, ଆମେ ଚେକ୍ କରି ପକାମା। ତ ଇନେ ଆମେ ଦେଖମା, ଭାଜକଟା ଭାଗଶେଷର 4 ଗୁଣ। ଇନେ ଆମେ ଭାଗଫଳ 6 ପାଇଛୁଁ, ଯେହେତୁ ଆମକୁ ଭାଗଫଳଟା 6 ବତା ହେଇଛେ। ଆଉ 6ର 2 ଗୁଣଟା ହଉଛେ 12 ଏ, ଯେନେ କି ଆମେ ଭାଗଫଳର 2 ଗୁଣଟା 12 ପାଇନା। ଆମେ 12କେ 4ଥି ହରଣ କରିଦେମା, ଯେନେ କି 3 ଆମକୁ ଭାଗଶେଷ ପାଇମା। ତ ଇ ପ୍ରକାର ଭାଜକ 12 ହେଲା, ଭାଗଫଳ 6 ହେଲା, ଆଉ ଭାଗଶେଷ 3 ହେଲା। 1272, 3, 75। 75ଟା ଆମର ଉତ୍ତର। ଇ ପ୍ରକାର ଆମେ ଭାଜ୍ୟଥି ପାଇମା। 16ର 5 ଗୁଣରେ 4 ଯୋଗ କଲେ ଯେତେ ହେବ? 16ର 5 ଗୁଣ ମାନେ 16 ଗୁଣନ 5, ତାର ସାଙ୍ଗେ ଆମେ 4 ମିଶେଇ ଦେମା, ଯେତେ ହେବା ଆମେ ବକ୍ସ ବହରେଇ ଦେମା। ଆଉ ଦେଖମା ଇନେ ଆମେ କେନ୍ ସଂଖ୍ୟାକେ 6ଥି ଗୁଣନ କଲେ ସେତେ ହେବ। ବକ୍ସ ବନେଇଦେମା, କେନ୍ ସଂଖ୍ୟା ଲାଗି ଗୁଣନ 6 କର୍ମା, ଯେନ୍ଟାକି ଆମେ ସମାନ ଉତ୍ତର ପାଇମା। ତ 16 ଗୁଣନ 5, 16 ପଞ୍ଚେ 80, 80 4 84। 84 ସମାନ କେତେ ଗୁଣନ 6 ସମାନ 84? ଇତାର ଉତ୍ତର ଆମେ ବହରେଇ ଦେମା। କେତେ ଗୁଣନ 6 ସମାନ 84? ଆମେ 84କେ 6ଥି ହରଣ କରିମା, ଯେନ୍ଟାକି 14 ପାଇମା। ତ ଆମର ଉତ୍ତରଟା 14 ଇ ପ୍ରକାର ଆମେ ପାଇମା। ଦୁଇ ଅଙ୍କ ବିଶିଷ୍ଟ କେଉଁ ବୃହତ୍ତମ ସଂଖ୍ୟା 13 ଦ୍ୱାରା ବିଭାଜ୍ୟ? ଦୁଇ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ହଉଛି 99। 99କେ ଆମେ 13 ଦ୍ୱାରା ଭାଗ କର୍ମା, ଯେନ୍ଟାକି 13 ସତା 91 ହେସି। ଆଉ ଭାଗଶେଷ ଆମର 9ରୁ 1 ଗଲେ 8 ହେସି। ତ ଆମେ ଇନେ କାଣା କର୍ମା, 99ନୁ 8କେ ବିଯୋଗ କର୍ମା, ଯେନ୍ଟାକି 99ନୁ 8 ଗଲେ ଆମେ ପାଇମା 91। ଦୁଇ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା 91କେ ଯଦି ଆମେ 13 ଦ୍ୱାରା ଭାଗ କର୍ମା, ହେଲେ ଆମର୍ ଭାଗଶେଷଟା 0 ହେବା। ସେଥିଲାଗି 91 ସଂଖ୍ୟାଟା ଆମର୍ 13 ସଂଖ୍ୟା ଦ୍ୱାରା ବିଭାଜ୍ୟ ଏ, ଇ ପ୍ରକାର ଆମେ ଜାନ୍ମା।